ଆଜ୍ଞା, ମୋର୍ ନାଁ ପୂଜାରାନୀ ବେହେରା। ଆମେ ବଲବସପୁରନୁ ଆସିଛୁଁ। ମୁଇଁ ତ କହେମି ଇଟା ଆଜ୍ଞା ମା'ର ଦୟା ଏ, ହେଥିର୍ ଲାଗି ହିଁ ଆମକୁ ସୁଯୋଗ ମିଲିଛେ କି ମା ଲାଗି ଆମେ ନୂଆ ଧାନ ନେଇକରି ଆସୁଛୁଁ ସବୁ ବର୍ଷ। ଆଉ ଇଟା ହଉଛେ ଆଜ୍ଞା ସରିଆ ଧାନ, ଯେନ୍ତା କି ବାକି ଧାନ ମାନେ ଯେନ୍ତା ରହୁଛେ କି ପୁରା ଅମଲ ହେଲା ପରେ ଆମେ କାଟୁଛୁଁ, ଇଟା ହେନ୍ତା ନୁହେଁସେ। ଇଟା ପୁରା ଅମଲ ହେବାର ଆଗରୁ ଆମେ ଆନିକରି ମା'କେ ଦେଇଦେସୁଁ, ଚରେଇ ଚିରଗୁନ୍ ମାନେ ଯେନ୍ତା ଖରାପ ନାଇଁ କରିଦେ, ସେତାର୍ ଲାଗି। ଆଉ ଇଟା ଯେନ୍ ଦିନ ଆମେ ଯେନ୍ତା ଆଜି ସକାଲୁ, ବାପା ସକାଲୁ ଉଠିକରି ଗଲେ, ତାପରେ ବିଲରେ ଆଜ୍ଞା ସେନ ପୂଜା ହେଲା, ସେନ ଗୁରସ୍ ଢାଲିକରି ମା'କେ ପୂଜା କରାହେଲା ଧାନ କାଟବାର ଆଗରୁ। ତାପରେ ଆନିକରି ଆଏସନ୍ ଘରକେ। ଘରକେ ଯେତେବେଲେ ଧାନ ଢୁକାସନ୍, ଢୁକାବାର ଆଗରୁ ଗୋଡ଼ ଧୁଆ ହେସି। ତାପରେ ଇଟା ନେଇକରି ଗୁଟେ ନୂଆ ଜାଗାରେ ରଖିକରି ପ୍ରସ୍ତୁତ କରିକରି ତାପରେ ମା ନିକେ ଆନିକରି ଆଏସନ୍। ମାନେ ଧାନ ତ ଦେଖୁନ୍, ଇଟା ମା ଲାଗି ଗୁଟେ ଅଲଗା ଜାଗାରେ କରାହେସି, ଆଉ ଇଟା ଆଜ୍ଞା 60 ଦିନ ଭିତରେ ହିଁ ହେଇଯାଏ। ପହଲା ଦିନ ଯେନ୍ ଧାନ ରୁଇ ଯାଏସନ୍, କାଣା କରସନ୍ ଘରେ ଆଉ ମା'ଙ୍କର ଲାଗି? ମା'ଙ୍କର ଲାଗି ଦେଖୁନ୍, ପୂଜା ସାମଗ୍ରୀ ନେଇକରି ଯାଏସନ୍, ତ ସେଦିନ ସକାଲୁ ବହୁତ ଖୁସି ଲାଗୁଥିସି କି ନାଇଁ, ଆଜି ଆମେ ମା ଲାଗି ଧାନ ନେଇକରି ଯିମୁ। ତ ଘରେ ପୂଜା ପାଠ ହେସି, ତାପରେ ବିଲକେ ଯାଏସନ୍, ବିଲ ତି ପୂଜା ପାଠ ହେସି, ତାପରେ ନେଇକରି ଆଏସନ୍। ଅମ୍ବିକା ପ୍ରସାଦ ରାୟ, ସମଲେଇ ମନ୍ଦିର ମୁଖିଆ ପୂଜାରୀ। ଆଜ୍ଞା ଦେଖୁନ୍, ଇଟା ହଉଛେ ଆମର୍ ନୂଆଖାଇ। ତ ନୂଆଖାଇରେ ନୂଆ ଧାନ୍‌କେ ପହେଲା ମା'ନୁ ଲଗାଲା ପରେ ଆମର୍ ମା'ର୍ ଯେତ୍କି ସେ ମାନେ ମଙ୍ଗଳ ଆଳତି ବି ଆମେ ଗୁଟେ ଦିନ ନାଇଁ କରୁ, ଏଥିର୍ଲାଗି ନାଇଁ କରୁ। ନୂଆଖାଇ ନୂଆ ଧାନ୍ ପହେଲା ଆମେ ନୂଆ ଲଗାଲା ପରେ ଆଉ ପାର୍ଶ୍ୱ ଦେବାଦେବୀ ମାନଙ୍କୁ ଲଗାଲା ପରେ ଆମେ ମା'ର୍ ମଙ୍ଗଳ ଆଳତି କରସୁଁ। ତ ଇଟା ସବୁ ବର୍ଷ ହେଲାନ, 5-6 ବର୍ଷ ହେଲାନ, ଆମର୍ ବଲବସପୁରର ସୁଭାଷ ବୋଲି ଜଣେ ଆମର୍ ଚାଷୀଟେ ଅଛନ୍, ସେ ନିଜେ ଇଟା କରୁଛନ୍ ଆର୍ ନିଜେ ସେନୁ ପୂଜା ପାଠ କରିକି ଧାନ୍‌କେ ଆନୁଛନ୍। ଆର୍ ଧାନ୍‌ଟା ଆଜ୍ଞା ଆପଣମାନେ ଜାଣିଥିବେ, ଯଦି ଧାନ୍ ହେଇଯାଉଛେ ତ ଚରେଇ ଚୁରଗୁନ୍ ପଶୁମାନେ ଅଣ୍ଟା କରିଦେବେ ବୋଲିକି ଏ ଧାନ୍‌ଟା ଗୁର୍ସା ଥିସି ଆଉ ଧାନ୍‌କେ କଟା ହେସି। ଇଟା ହଉଛେ ସରିଆ ଧାନ୍ ଆଜ୍ଞା। ତ ସରିଆ ଧାନ୍ ସାନ୍‌ଟା, ଇଟା 60 ଦିନ ହେଇଯାଉଛେ। ତ ଇ ଧାନ୍‌କେ ମାନେ ସୁଭାଷ ବେହେରା ଇଟା ଆନିଛନ୍, ଯେନ୍‌ଟାକି ଇଟା ତାର୍ ସାଙ୍ଗେ ସାଙ୍ଗେ ଆମର ଦେଖବେ, ଏନୁ କୁରେ ପତର୍ ଅଛେ, ସାରୁ ଶାଗ୍ ଅଛେ। ଆର୍ ସାରୁ ଶାଗ୍‌ଟା ଆଜ୍ଞା ଆମେ କେଭେ ନାଇଁ ଖାଉଁ, ହେଲେ ନୂଆଖାଇ ଦିନ ମା'ନୁ ଇଟା ଗୁଟେ ଦିନ ଇଟା ଭୋଗ୍ ଲାଗ୍ସି। ଆଉ କୁରେ ପତର୍ ଯେନ୍‌ଟା ଅଛେ, ଯେନ୍‌ଟା ଆମେ ସରଗି ପତର୍‌ରେ ସବୁ ପୂଜା ପାଠ କରସୁଁ, ନୂଆଖାଇ ଦିନ କୁରେ ପତର୍‌ରେ ପୂଜା ହେସି। ତ ସେ ଖଲି ଦନା ଟିପିକରି ଆମେ ସେଠି ପୂଜା କରସୁଁ। ସେଥିର୍ଲାଗି ବି ସୁଭାଷ ବେହେରା ଏଥର ଆମର୍ ସାରୁ ଶାଗ୍ ଆଉ କୁରେ ପତର୍ ବି ନେଇଛନ୍ ନୂଆ ଧାନ୍ ସାଙ୍ଗେ। ଇଟା ଇହାଦେ ନୂଆ ଧାନ୍ ଗଲା ଉତାରୁ ଘରେ ଆମର୍ ମାଇକିନା ମାନେ ତାକର୍ କାମ ହଉଛେ କି ଧାନ୍‌କେ ସୁଖାବେ, ସୁଖାଲା ପରେ ଧାନ୍‌ନୁ ମାନେ ଧାନ୍‌କେ ଛଡ଼ାବେ, ଚାଉଲ୍ ବାହାର କରବେ, ଇଟାକେ ମାନେ ଫେର୍ ଚୁରା କରବେ ଚାଉଲ୍‌କେ, ଚୁରା କରି ସାରଲା ତାରୁ ଗାଇ ଘି, ମହୁ ଆଉ ଗୁଡ଼୍ ଦେଇକରି ଇଟା ନୂଆ ଚାଉଲ୍ ବନାବେ। ମୋର୍ ନାଁ ଆଜ୍ଞା ସୁଭାଷ ବେହେରା, ମୋର୍ ଘର ହଉଛେ ବଲବସପୁର। ଏଟା ପ୍ରସ୍ତୁତ କରବାର ଉପାୟ ହଉଛେ ଆଜ୍ଞା, ଏଟା ଆମେ ଆଷାଢ଼ ମାସରୁ ଜଗେଇଥାଉଁ। ଏଟା ଗୋଟେ ଶୁଖା ଜାଗାରେ ହେଇଥାଏ, ଯେନ୍ ଜାଗାରେ ବେଶୀ ପାଣି ହେଲେ ଧାନ ନାଇଁ ହୁଏ। ଏ ଧାନଟା ପ୍ରାୟ 60 ଦିନ ହେଇଯାଏ। ତାର୍ ନାଁଟା ହଉଛେ ସରିଆ ଧାନ। ଇଟାକେ ଚଢ଼େଇ ଖାଇବାର ଆଗରୁ ଆମେ ଆଣିକରି ମା'କେ ଦେଇଥାଉଁ। ଯଦି ଅଇଁଠା କରିଦେଲେ ନାଇଁ ଦେନ୍, ଭୋଗ ନାଇଁ ଲାଗେ ବୋଲି ଆମେ ସେଟାକେ ଆଗରୁ ଆଣିକରି ଟିକେ ଗୁର୍ସିଆ ଥିବା ଆଣିକରି ଦେଇଥାଉଁ।